ଆମେ ଯଉଛୁଁ ରିଷିପିଠି। ଆଗାଡ଼େ ଆମର୍ ଆଗାଡ଼େ ଅଛନ୍ ଆମର୍ ଏଟା ଗୁରୁମାନେ ଅଛନ୍। ଆଉ ବାଇକ୍ ଚଲଉଛନ୍ ଆମର୍ ପ୍ରଡ୍ୟୁସର ସ୍ମାର୍ଟ ବୟ ରାଜା। ତାକର୍ ବଜାମୁ ଆଜି ବ୍ୟାଣ୍ଡ ବାଜା। Okay, okay. ଆଉ ଆଜି ବହୁତ ବଢ଼ିଆ ଲାଗୁଛେ। ଫାର୍ଷ୍ଟ ଟାଇମ୍ ଲାଗି ଗୁଟେ ଆମେ ଭ୍ଲଗ୍ସ ଭିଡିଓ ବନାବାକେ ଯାଉଛୁଁ। ନିଜକେ ବି ଟିକେ ବହୁତ ଭଲ୍ ଲାଗୁଛେ। ଆଉ ଆମର୍ ଭାଗ୍ୟ ଯେ ଗୁଟେ ଭଗବାନର ତୀର୍ଥ ଜାଗାକେ ଆମେ ବୁଲିବାକେ ଯାଉଛୁଁ। ପୁରା ଖୁସ୍ ଲାଗୁଛେ ଆଜି ନୂଆଖାଇ ଫେଷ୍ଟିଭାଲ ଲାଗି ଆଜି ନିଜକେ ବି ବହୁତ ଭଲ୍ ଲାଗୁଛେ। ଆଉ ଇଟା ଚାଲୁଥିଲା ଆମର୍ ଭାଇ ମାନେ ବସିଛନ୍, ପେଟ୍ରୋଲ ପମ୍ପରେ ବେଶୀ ଭିଡ଼ ଅଛେ, ପଡ଼ାର ଲୋକମାନେ ହେଇଯାଉଛନ୍। ଆରୁ ପେଟ୍ରୋଲ ପମ୍ପ ଭିଡ଼ ଦେଖୁଛୁ। ପେଟ୍ରୋଲ ପମ୍ପରେ ବହୁତ ଭିଡ଼ ଅଛି। ଆମର୍ ଗୁରୁ ମାନକେ ଛାଡ଼ି ଦେ ମାର୍ ଯିମୁ। ଗୁରୁ ମାନକେ ନାଇଁ ଛାଡ଼ି ହେ। ଇଟା ଆମର୍ ପ୍ରଡ୍ୟୁସର। ଯେନ୍ ସବୁ ଭିଡିଓରେ 5-10 ମିର୍ଚା ମସଲା ଦେଇକରି ଖର୍ଚ୍ଚା କରସନ୍। ଆଜି ସଭେ ବୁଲବାକେ ଯାଉଛନ୍। ନୂଆଖାଇ ଯେହେତୁ ଗୁଟେ ୱେଷ୍ଟର୍ଣ୍ଣ ଓଡ଼ିଶାର ବହୁତ ବଡ଼ ଗଣପର୍ବ ହେ। ପୁରା ସବୁ ଯେତେ ଆମର୍ ଆଖର ପାଖର ଅଛନ୍, ସବ୍ ଆଜି କେନ୍ କେନ୍ ଚାନ୍ଦତରା ବୋଲି ଗୁଟେ ଗାଁ ଅଛି, ସେନେ ଅଟକି ଥିନୁ। ଏଛେନ୍ ଆଗକେ ଯିବା ଲାଗି ଆପଣ ମାନକେ ଦେଖଉଛୁଁ ଆଗର ସିନ୍ ସିନେରୀ ସବୁ। ପୁରା କାତିଲାନା ହେ। ନୂଆଖାଇ ଜୁହାର। ଆଇଛେ, ଆଇଛେ ଦେଖ, ବରଷକେ ଥରେ ନୂଆଖାଇ। ପାଉଛେ, ପାଉଛେ ପୂଜା, ଦେଉଲେ ମା ସମଲେଇ। ନୂଆ ଧାନ। ନୂଆଖାଇ ଜୁହାର ଦୋସ୍ତ ମାନେ, ନୂଆଖାଇ ଜୁହାର। ଦଦା, ନୂଆଖାଇ ଜୁହାର। ଭମରା ମୁଇଁ କଲା ଭମରା, ଟାଙ୍ଗିରି ରସିଆ ଯୁବା ଦଙ୍ଗରା ରେ। ଟାଙ୍ଗିରି ତୁଇ ନାଇଁ ନକରା। ଆଜି ନୂଆଖାଇ ଲାଗି ସବୁ ଭିଡ଼ ଭଟକା ଚାଲିଛେ ଆମର୍ ଏରିଆ। ଇଟା ଗୁଟେ ଅଛନ୍ ଯେ, ଆମ ବାଟି ବାବା, ସେଟା ମୋର୍ ପିଲା। ଏନେ ଗୁଟେ ବହୁତ ବଢ଼ିଆ ତାରିଣୀ ମାର୍ ମନ୍ଦିର ଗୁଟେ ଅଛେ। ସିଆଡ଼େ ଇଟା ଗାଁ, ତୁରେକେଲା ବୋଲି ଗାଁ ଇଟା। ବନ୍ଧ ବି ଅଛେ ବଡ଼ଟା। ବନ୍ଧ ବୁନ୍ଧା ସବୁ ପୁରା ଏନେ ଫାର୍ଷ୍ଟ କ୍ଲାସ୍ ହେ। ମା ତାରିଣୀ କି ଜୟ। ଜୟ ମା ତାରିଣୀ କି ଜୟ। ଆର୍ ଇଟା ସେ ମାର୍ ଗୁଡ଼ି ହେ, ତାରିଣୀ ମା ଇଟା। ଆଉ ସିଆଡ଼େ ଗୁଟେ ମନ୍ଦିର ଅଛେ, ସେଟା କାଁ ମନ୍ଦିର? ଏଡିଟର ମହାକାଲ ଭକ୍ତ। ମହାକାଲ ଭକ୍ତ, ମହାକାଲ ଭକ୍ତ। ନୂଆଖାଇ ଜୁହାର ଦୋସ୍ତ। ଇଟା ଗୁଟେ କେନ୍ତା ମସ୍ତ ସିନେରୀ ଅଛେ, ଆପଣ ମାନେ ଦେଖି ପାରୁଥିବେ। ଭଲସେ ଟିକେ। ଇଟା ଇ ଭିଲେଜର ନାଁ ହଉଛେ ଦହେଲପଡ଼ା। ଆଉ ଆଜି ଭିଲେଜର ମାହୋଲ ବି କିଛି ଏନ୍ତା ଅଛେ କି ଇନେ ସବ୍ ଆଜି ବୁଲାବୁଲି ଚାଲିଛନ୍ ପୁରା। ଦେଖୁଥିବେ, ପୁରା ରୋଡ ରାସ୍ତା ଟିକେ ଏତେ ଖାଲି ନି ରହବାର୍। କରୋନା ଟାଇମରେ ବି ଟିକେ ମାନେ ତିହାରକେ ଟିକେ ଲୋକ୍ ଭଲ୍ ହିସାବରେ ମାନୁଛନ୍। ପୁରା କୋଭିଡ ଗାଇଡଲାଇନ ନିୟମ ହିସାବେ ଚଲୁଛେ ଆଜି ପୁରା ଗାଁ ଗହଲି ସହର ସବୁଆଡ଼େ କୋଭିଡ। ଆଉ ଇଟା ଗଣେଶ ପୂଜା ଚାଲିଛେ। ଆଉ ଏଇଟା ମୋର୍ ବବା ଘର୍। କଲେ କଲେ ଗୁରିଆ ରେ ନନି ମନ୍ ଗେଲା ଗୋରା, ଟିକେ ମୁସ୍କୁରା, ମୁସ୍କୁରା, ମୁସ୍କୁରା। Slow, slow, slow. Nuakhai ଜୁହାର ଦୋସ୍ତ ମାନେ, ହ୍ୟାପି ନୂଆଖାଇ। ନୂଆଖାଇ ଜୁହାର। ଆମେ ଆପଣକେ ମୁଇଁ ଦେଖାମି, ଇଟା ତୁକଲା ନଦୀ, ଇଟା ନୂଆପଡ଼ା ଡିଷ୍ଟ୍ରିକ୍ଟ ଖଡ଼ିଆଳ। ବ୍ଲକର ଗୁଟେ ବହୁତ ବଢ଼ିଆ, ଗୁଟେ ବଡ଼ ଗାଁଟେ ହେ। ତୁକଲା ବେଲେ ଆଖେ ପାଖେ ସବ୍ ଜାନସନ୍। ହ୍ୟାପି ନୂଆଖାଇ ଭାଇମାନେ। ନୂଆଖାଇ ଜୁହାର ଦୋସ୍ତ ମାନେ, ହ୍ୟାପି ନୂଆଖାଇ। ଏଟା ତୁକଲାର ମାର୍କେଟ। ଏଟା ଗୁଟେ ସ୍ମଲ୍ ଟାଉନ୍ ବି କୁହା ହେଲେ କିଛି ଅସୁବିଧା ନାଇନ, କାଏଁ ବୋଇଲେ ଗାଁଟା ବହୁତ ପଞ୍ଚାୟତ ହେ, ଲେକିନ୍ ବହୁତ ବଡ଼ ହେ। ହ୍ୟାଲୋ। ଇଆଡୁ ଯିମା କି କେନ୍ ଆଡୁ? ନାଇଁ, ନାଇଁ, ଏଟା ଚାଲିଛେ, ଏଛେନ୍ ତ ପହଞ୍ଚଲୁ, କେନ୍ ଆଡେ ଯିମା? କେନ୍ ଆଡୁ ଦେଖ। ମୁଇଁ ନି ଆସବାର୍ କେବେ, ଏବାର ଚାଲ। ଠିକ୍ ଅଛେ, ତ ଆମେ ଚାଲିଛେ। କେନ୍ ଆଡେ ରେ? କେନ୍ ଆଡେ? ଇଟା ଗୁଟେ ଟର୍ନିଂ କାଟଲେ। ପ୍ରଡ୍ୟୁସର। ଆରେ, ଇନ ଭିଡ଼ କାଣା ଦେଖ। ପୁରା ଜନସମୁଦ୍ର ହେଇଯାଇଛେ ପୁରା ଆଜି। ଭିଡ଼ ଦେଖ। ଆଉ ମୁଇଁ ତମକେ ପାହାଡ଼ର ଭିଉ ଦେଖାମି। ସାୟଦ ସିଢ଼ି ସୁଢ଼ା ଅଛେ ବେଲେ ତ ମୁଇଁ ଉପରକେ ଯାଇ ପାରମି। ପୁରା ବହୁତ ଭିଡ଼ ରହେବା ଇ ମନ୍ଦିରଟା। କାଏଁ ବେଲେ ଆଜି ନୂଆଖାଇ ଲାଗି ଇନ ହର୍ ବର୍ଷ ନୂଆଖାଇ ଲାଗି ଇନ ଯେନ୍ ଦିନ ନୂଆଖାଇ ସେଦିନ ଇନକେ ଲୋକମାନେ ବହୁତ, ଇଟା ଗୁଟେ ଟୁରିଷ୍ଟ ପ୍ଲେସ୍ ହେ, ଇନକେ ବୁଲି ଆସନ୍। ବହୁତ ପୁରା ମାନେ ଇ ଏରିଆରେ ଯେତେ ବି ଅଛନ୍, ଆଖର୍ ପାଖର୍ ଗାଁର ଲୋକ୍ ସବ୍ ପୁରା ଇନକେ ବୁଲି ଆସନ୍। ଆଉ ବହୁତ ଭିଡ଼ ରହେସି ବି। ଆଉ ଇଟା ସବୁ ମୋର୍ ବହେନ୍ ମାନେ ଯଉଛନ୍, ସବୁକେ ନୂଆଖାଇ, ହ୍ୟାପି ନୂଆଖାଇ। ଆଉ ଇଟା ଯେତେ ବଡ଼ ବଡ଼ଖା ସବେ ଇନ ଯଉଛନ୍। ମାଲିପଡ଼ା ଲୋକ୍ ଆଇଛନ୍ ବୋଲିକରି କଥା ହଉଛନ୍। ହେଲା ହୋ, ଇ ରାସ୍ତା ଟିକେ ଖାଲି ପଛେ, ହେଥିଲାଗି କ୍ୟାମେରା ହଲୁଛେ, କିଏ ଖରାପ ନି ଭାବବ। ଆଉ ଆମେ ବୁଲେଟ୍ର ବୁଆତି ବସିକରି ଆସିଛୁଁ। ଦେଖ, 7 ନମ୍ବର ବୁଲେଟ୍ ଇଟା। ଆଉ ଆମର୍ ପ୍ରଡ୍ୟୁସର ହେ, ଡାଇରେକ୍ଟର ବୋଲି ଦଉଛ ତମେ। ଦେଖୁଛ କେତେ ପୁରା ହନୁମାନ ଗିୟରରେ ଲୋକ୍ ପୁରା ଗାଡ଼ି ଚଲଉଛନ୍। ଇ ଜାଗା ହିଁ ଏନ୍ତା ହେ କି ନି? ରହବା। ପୁରା ଆଜି ଯେନ୍ ହିସାବେ ଇନ ଭିଡ଼ ଅଛେ କି ଆମର୍ ଟିଟଲାଗଡ଼ର ଶିବରାତ୍ରି ଥି ବି ସାୟଦ ଏତ୍କି ଭିଡ଼ ନି ରହୁଥିବା। ଇ ବାପ୍ ରେ। ଖତରା ଭିଡ଼, ଖତରା ଲାଇନ୍ ଲାଗସନ୍ ଇନେ ପୁରା। ଆଜି ଗୁଟେ ଇନ ମେଲା ହେ, ମାନେ ଇଟା ଗୁଟେ ନୂଆଖାଇ ଦିନ ଇ ରିଷିପିଠିରେ ଗୁଟେ ଇଟା ମେଲା ବେଲେ ଚଲେ। ପୁରା ବହୁତ ପୁରା ଆଖର୍ ପାଖର୍ ଯେତେ ଲୋକ୍ ଅଛନ୍ ସବ୍ ପୁରା ଇନକେ ବୁଲିବାକେ ଆସନ୍। ଆମର୍ ଭାଇ ଲୋକ୍ ମାନେ କେନ୍ ଗଲେ? ଏନକେ ଆସିଛନ୍। ଆଉ ଆମେ ଏଛନ୍ ବାଇକ୍ ରଖବାର୍ ସୁବିଧା ଟିକେ କରୁଛୁଁ ଭାଇ। ତ ଆମେ ପହଞ୍ଚି ଯାଇଛୁଁ ରିଷିପିଠି। ଆଉ ଆମର୍ ପ୍ରଡ୍ୟୁସର ଯେନ୍ଟା, ସେମାନେ ବାଇକ୍ ରଖବାର୍ କୋସିସ୍ କରୁଛନ୍, କେନେ ରଖବେ। ଇନ କିଛି ସୁବିଧା ନାଇଁ ନ, ସାଇକେଲ ଫାଇକେଲ ଏନ୍ତା ବାଇକ୍ ଷ୍ଟାଣ୍ଡ କିଛି ସୁବିଧା ନାଇଁ ନ। ପୁରା ଖତରା ଭିଡ଼ ଅଛେ ଆଜି ପୁରା ରିଷିପିଠି। ମୁଇଁ ତ ଇଟା ଫାର୍ଷ୍ଟ ଟାଇମ୍ ଲାଗି ଯାଇଛୁଁ। ମୁଇଁ ଆସିଛେ ଫାର୍ଷ୍ଟ ଟାଇମ୍ ଲାଗି, ଇମାନେ କେଇ ଜଣ ଆସିଛନ୍ କି ନି? ଆସିଥିଲ କି ନି ତମେ? ଆଇଛୁ, ଆଇଛୁ। ଏମାନେ ଆସିଛନ୍ ପୁରୀ। ଆଉ ଆମର ଯେନ୍ ମହାକାଲ ଅଛନ୍, ସେମାନେ ଫୋନରେ ବ୍ୟସ୍ତ ଅଛନ୍। ତ ଆଗକେ ଦେଖାମୁ ଇନର ଭ୍ୟୁ। ଏଇଟା ମୋର୍ ଦା ଯାଉଛନ୍, ଆକାଶ ଦା, ଯା ଜୁହାର ଦା, ନୂଆଖାଇ ଜୁହାର। ଦା, ଜୁହାର ଦା, କାକା ନମସ୍କାର। ନମସ୍କାର, ନମସ୍କାର। କାଣା ଦା? ପୁରା ଯେନ୍ ହିସାବେ ଭିଡ଼ ଅଛେ, ଇନ ପାଁ ପକାବା ଲାଗି ଜାଗା ନି ମିଲେ ନୂଆଖାଇ ଦିନ। ପୁରା ବହୁତ ଭିଡ଼ ହେସି। ନାଇଁ ଯାଉନା ରେ। ବୁଢ଼ା ବୁଢ଼ୀ, କକା, ବବା, ବଡ଼ମା, ସଭେ ଇନକେ ଆସନ୍ ଦେଖି ନୂଆଖାଇ ଦିନ। ନୂଆଖାଇ ବୋଲି ନିନ, ଇନ ଇଟା ଗୁଟେ ଟୁରିଷ୍ଟ ପ୍ଲେସ୍ ଏ, ଇନ ସବୁଦିନ ଭିଡ଼ ଥିସି, ଲାଗିଥିସି ଯେ ଆଜି ଟିକେ ବେଶୀ ଅଛେ। କାଏଁ ବେଲେ ଆଜି ଯେହେତୁ ଆମର ଗୁଟେ ଫେଷ୍ଟିଭାଲ, ବଡ଼ ପରବ୍, ଯେନ୍ଟା କି ୱେଷ୍ଟର୍ଣ୍ଣ ଓଡ଼ିଶାର ଗର୍ବ ଗୌରବ ବି ହେ। ପୁରା ଏନେ ସବୁ ଏନ୍ତା ଲାଗି ରହିଛନ୍। ଏଇଟା ଦେଖ, ଏମାନେ ଆଗେ ପଲେଇ ହେଲେ ଏନେ ଅଛନ୍। ଏମାନେ କେ ନୁରି ନୁରି। ଆଗେ ଦୁଇଟା, ଆଗେ ଦୁଇଟା। ଆଗେ ଦୁଇଟା ଅଛନ୍। ହଁ, ହାଏ ଫ୍ରେଣ୍ଡ 17 ଥର କହେଲେ ଶୁନଲେ ନା ଲୋକ୍। ଆଉ ଏନେ ସଭେ ଅଛନ୍। ନୂଆଖାଇ ଜୁହାର ଦା ମାନେ, ହ୍ୟାପି ନୂଆଖାଇ। ବହୁତ ବଢ଼ିଆ। ଆଉ ଇଟା ତାକ ସେ ଯେନ୍ ମା ଅଛନ୍, CCPT। ଇଟା ଏଣ୍ଟ୍ରି ଗେଟ୍, ଶ୍ରୀ ଗଙ୍ଗା ଲେଖା ହେଇଛେ। ଆଉ ଇଟା ଚଢୁଛନ୍ ଆମର ଚାରଟା ମାରାରେ, ଏ ପ୍ରଡ୍ୟୁସର। ହଁ। ଦିଶଲା କାଁ ବୋ? ଦିଶବା ନା, ଏଟା କଟବା ନା, କିଛି ନି। ଏଟା ବର୍ତ୍ତମାନ ଚଢୁଛୁ ଆମେ ଏଠି। ଏଟା ଟାଟୁ ଫାଟୁ ବନଉଛନ୍ ଆଜି। ଏଟା ଗୁଟେ ଶିବରାତ୍ରି, ଗଣେଶ ପୂଜା, ନୂଆଖାଇ, ମାନେ ଆଜି ଯାଣା ବି କହ, ଏନେ ଗୁଟେ ମେଲା ଲାଗିଛେ, ଭଲ୍ ଲାଗ୍ସି। ଇ ଟୁରିଷ୍ଟ ପ୍ଲେସ୍ ଆଏ ଏଟା। ଖାଲି ନୂଆଖାଇ ବୋଲି ନି, ଇନ ସବୁ ଦିନ ଟିକେ ଟିକେ ଭିଡ଼ ଲାଗି ରହିଥିସି। ଏଟା ଟାଟୁ ସେଣ୍ଟର, ବେଲୁନ ଫେଲୁନ ଅଛି, ନନୀଟେ ବସିଛେ। ଆଉ ଏଇଟା ଆମର ଯେନ୍ ଏଡିଟର, କ୍ୟାମେରାମ୍ୟାନ, ଯାଣା ବି କହିପାର ଏମାନକେ। ଆର୍ କାଁ କାଣା? ଛୁଆ ଦୁଇଟା ଏଇଟା। ହ୍ୟାପି ନୂଆଖାଇ ସବକୁ। କାଣା କାଣା? ହ୍ୟାପି ନୂଆଖାଇ। ଖୁସ୍ ହେଇଯାଇଛନ୍। କେତେ ପଢ଼୍ସ? କେତେ ପଢ଼୍ସ? ଓ ଆଜ୍ଞା, ଖଡ଼ିଆରର ଡନ୍। ହାଏ ମାରି ଦିଅ। ଖଡ଼ିଆରର ଡନ୍ ହେ। ଖଡ଼ିଆରର ଡନ୍ ଇଟା। କଲା ବି କହିପାରେ, ମୋର୍ ଭାଇ ବି କହିପାରେ। ଖଡ଼ିଆର କେନ୍ ପଡ଼ା? ଖଡ଼ିଆର କେନ୍ ପଡ଼ା? ବାମନପଡ଼ା। ବାମନପଡ଼ା ଖଡ଼ିଆର, ଯେବେ ବି ଆବ ଭାଇକେ ଦେଖବ। ଇଟା ମୋର୍ ଶଲା ବି ଆର୍ ମୋର୍ ଭାଇ ବି, ହଁ, ଯେନ୍ଟା କହିପାର। ଆମର୍ ପ୍ରଡ୍ୟୁସରର ଶଲା ବି ଆର୍ ଭାଇ ବି ପୁରେ। ଭିଡ଼ ଦେଖ। ଭିଡ଼। ବେଶୀ ଜୁମ୍ ନାଇଁ କରେ। ସିଆଡ଼େ ଅଛେ ତୁକଲା। ପୁରା ଖତରା ଏ। ଆମର ମହାକାଲ ଭକ୍ତ। ଓ ମାଇ ଗଡ୍, ସିନ୍ ଦେଖିକରି ପୁରା ଦିଲ୍ ଇଆଡ଼। बोलो माँ समलेश्वरी की जय। बोलो पश्चिम ओडिशा। ଓଡ଼ିଶାର ଗଣପର୍ବ ନୂଆଖାଇ କି। ଆରେ ବାଃ! ବୋଲୋ ଋଷି ପୀଠି ମାତା କି ଜୟ। ବୋଲୋ ମା ଭଗବତୀ କି ଜୟ। ନାଇଁ ମାନୁ ଆମେ ଜାତି ଧରମ, ପଶ୍ଚିମ ଓଡ଼ିଶାର ଇଟା ବଢ଼େଟେ ପରବ। ଇଦିନେ ଖାଇବାକେ ମିଲସି କେତନିଟେ ଦରବ, ସବୁ ସମ୍ବଲପୁରିଆ ଛାତି ଫୁଲେଇ କରି କରସୁଁ ଗରବ। ଖରା ହେଉ, ବର୍ଷା ହେଉ, ସୁଖ ହେଉ କି ଦୁଃଖ, ତୋର ପନତ କାନି ଢାକି ରଖିଥିବୁ ମୋର୍ ମା ସମଲେଇ। ତୋର ପାହା ତଲେ ଖାଲି ମୋର୍ ଏତ୍କି ନ ଗୁହାର୍, ଆଉ ଯେତେ ଅଛନ୍ ମୋର୍ ୱେଷ୍ଟର୍ଣ୍ଣ ଓଡ଼ିଶାର ଦଦା, ବବା, କକା, ବଡ଼ମା, କଜା, ଆଇ, ହିନ୍ଦୁ, ମୁସଲିମ, ଶିଖ, ସାଇ, ସବକୁ ଆମର ନୂଆଖାଇ ଜୁହାର। ଆରେ ଭାଜି ସକଲେ ହେଟା ପୁଟା ସେନେ ପଡ଼ିଗଲା ପିଆଜ। ଆର୍ ପଶ୍ଚିମ ଓଡ଼ିଶାର ଗଣପର୍ବ ନୂଆଖାଇ ଥି ସମ୍ବଲପୁରୀ ବଜା ନି ବାଜଲେ ନାଚବାର କା ସ୍ୱାଦ? ବିଲକୁଲ ନା। କିଏ ଆମକେ ଭଲ୍ ବୋଲସି ତ କିଏ ଆମକେ ଖରାପ। ସତ୍ କଥା। କିଏ ଆମକେ ଭଲ୍ ବୋଲସି ତ କିଏ ଆମକେ ଖରାପ। ପଛାଡ଼େ ଚାରି କରସନ୍, ସାମନେ ନାଇଁ କହନ୍। ଲେକିନ୍ ଗୁଟେ କଥା ୟାଦ ରଖିଥ ପିଲେ, ଆମର ଗାଁ ହଉଛେ ଦୁଗଲା, ତମେ କହିଲେ ଠିକ୍, ଆର୍ ଆମେ କହିଲେ ଦୁଗଲା। ଏମାନଙ୍କର ରେଷ୍ଟ ଟାଇମ୍ ଚାଲିଛେ। ଦେଖ, ମୁଇଁ ଭିଡିଓ ବନାବାର ଲାଗି ସାଙ୍ଗ ଦିଅ ବେନି ଯେ ଏମାନେ ବସି ଯାଇଛନ୍। ଏକଲା ସବୁ କାମ କରବାର ପଡୁଛେ, ଖାଲି ଏଡିଟର କ୍ୟାମେରା ଧରବାର ଲୋକ୍ ବି ଆଜ୍ ନିସ୍ତିଆବାର ହେଇଯାଇଛନ୍। ପ୍ରଡ୍ୟୁସରର କଥା କାଁ କରମି, ଟୁଣ୍ ଚାଲଲା ବେଲେ ସରଲା। ତ ଭାଇ, ଗୁଟେ କଥା କହବାର୍ ଲାଗି ଚାହୁଁଛେଁ, ଆମର ଯେତେ ବି ଥିଲେ, ଏମାନେ ଟିକେ ହେରେସ୍, ତାକୁ ଟିକେ ଭଲ୍ ନାଇଁ ଲାଗବାର୍। ତ ଏକଲା ଲୋକ୍ ବି ମୁଇଁ ଆଉ ହେତେ ଉପର ନାଇଁ ଚଢ଼ି ପାରେଁ, ତ ଏନର୍ ପାର୍ଟ 2 ଆନମା ପଛେ, ଲେକିନ୍ ଆଜି ମନ୍ଦିର ଦର୍ଶନ ନାଇଁ କରି ପାରନି, ସରି। ଫେର୍ କେବେ ଯଦି ଆମୁ ଫ୍ରି ଦିନ ତ ଦେଖାମୁ, ହେଲା। ଖରାପ ନାଇଁ ଭାବ କିଏ ବି ଯଦି। ନାଇଁ ଭାବ ଭାଇ, ହେତ୍କି ପ୍ୟାର ମହବ୍ବତ ଅଛେ ବୋଲି କହବାକେ ପଡୁଛେ। ଏତେ ଦୂର ଆସିକରି ବି ମାର୍ ଦର୍ଶନ ମୁଇଁ ନିଜେ ନାଇଁ କରି ପାରନି, ତମକୁ ବି କରେଇ ନାଇଁ ପାରନି। ଠିକ୍ ଅଛେ, ଏନର୍ ସିନେରୀ ମାନେ ମସ୍ତ ଅଛେ। ଓକେ।